ହାଏ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ। କେନ୍ତା ଅଛନ୍ ସମସ୍ତେ? ଆମେ ଭଲ୍ ଅଛୁଁ, ଆଶା କରୁଛେଁ ଆପଣମାନେ ବି ସମସ୍ତେ ମା ସମଲେଇଙ୍କ କୃପାରୁ ବହୁତ ବଢ଼ିଆଁ ସେ ଥିବେ। ବହୁତ ବହୁତ ସ୍ୱାଗତ ଆମର୍ ଚ୍ୟାନେଲ୍ ସୀତା ସମ୍ବଲପୁରୀ ବ୍ଲଗ୍‌କେ ଆଉ ମୋର୍ ଫେର୍ ଗୁଟେ ନ୍ୟୁ ଭିଡ଼ିଓକେ। ତ ଚାଲୁନ୍, ଭିଡ଼ିଓକେ କଣ୍ଟିନ୍ୟୁ କର୍ମା। ମୋର୍ ସାଙ୍ଗେ ଥାଉନ୍, ଭିଡ଼ିଓ ଲାଷ୍ଟ ତକ୍ ଦେଖୁଥିବେ, ମତେ ହେନ୍ତା ସପୋର୍ଟ କରୁଥିବେ। ଆପଣମାନଙ୍କର ସପୋର୍ଟ ନିହାତି ଦରକାର। ଆଉ ଭିଡ଼ିଓ ଭଲ୍ ଲାଗଲେ ପ୍ଲିଜ୍ ଲାଇକ୍, କମେଣ୍ଟ, ସେୟାର କରବାଟା ବିଲକୁଲ ନାଇଁ ଭୁଲବେ। ଯେନ୍‌ମାନେ ବି ଚ୍ୟାନେଲ୍ ନୂଆ ଦେଖୁଛନ୍, ସବସ୍କ୍ରାଇବ୍‌ଟେ ଯାଇକରି ଜଲ୍ଦି ଜଲ୍ଦି କରିଦେଇଥିବେ। ତ ଚାଲୁନ୍, ସବୁ କାମ୍ ସଇଲା, ପଲାମା କିଚେନ୍‌କେ। ଆଜି ମୁଇଁ ବନେଇଥିନି ପକଡ଼ି। ତ ପକଡ଼ି ମୁଢ଼ି ଦେଇଦେଲି ସମସ୍ତଙ୍କୁ। ଆଉ ମୋରଟା ଏଇଟା ଏତ୍କି, ଏଇଟା ଯେନ୍ ବଲଲା ଏଇଟା ରଖା ହେଇଛେ। ଖାନା ଉନା ବି ସଇଲା ବଲୁନ୍। ତ ଆମେ ଚାଲନୁ ଏଇଟା ଡ୍ରେସ୍ ବାଣ୍ଟି। ଆମର ଅଙ୍ଗନବାଡ଼ିର ଯେନ୍ ଡ୍ରେସ୍ ଯେନ୍ ଛୁଆମାନଙ୍କୁ ନାଇଁ ବଣ୍ଟା ହେସି କାଁ, ଆମର SHG group ଥ୍ରୋରୁ କିନି ଆମେ ଆନସୁଁ। ଆଉ ଏଇଟା ସବୁ ଅଙ୍ଗନବାଡ଼ିମାନଙ୍କୁ ଯେନ୍ ସେକ୍ଟର ମିଲବା ବଲୁନ୍। ତ ଆଗରୁ ତ କମ୍ SHG ମାନେ ପକଉଥିଲେ, ଏବେ ବେଶୀ ପକଉଛନ୍, ନାହେଲେ ସବୁ ସେକ୍ଟରଟା ଆମେ ଦଉଥିଲୁ। ଆଉ ଏଇଟା ଦେଖୁନ୍ ଡ୍ରେସ୍, ଇ ବର୍ଷ ଅଙ୍ଗନବାଡ଼ିର ଡ୍ରେସ୍ ବଦଲି ଯାଇଛି ପୁରା। ସେନ୍ତା ଲେଗିସ୍ ପ୍ୟାଣ୍ଟ ବାଗିଟା ଗୁଟେ ବାହାରୁ ଆଉଛେ ଆଉ ସ୍କର୍ଟ ଆସୁଛେ। ନାହେଲେ ଲେଡ଼ିଜ୍ ଛୁଆମାନଙ୍କର, ଟୁକେଲ୍ ଛୁଆମାନଙ୍କରଟା ଖାଲି ଫ୍ରକ୍‌ଟେ ଆସୁଥିଲା, ଆଉ ପିଲାମାନଙ୍କରଟା ଯେନ୍ତାକେ ସେନ୍ତା ଅଛି। ତ ଆମେ ଦେଖେଇ ଦଉଛୁଁ, ଦେଖୁନ୍ ଫ୍ରକ୍‌କେ। ତ ଏଇଟା ବର୍ଷକ ଥରେ ବଣ୍ଟା ହେସି। CDPO ଅଫିସ୍‌ରୁ ଅର୍ଡ଼ର ଆସ୍‌ବା, ସେମାନେ କହେବେ, ଟେଣ୍ଡର ପକା ହେସି। ଆଉ ତାପରେ ଯେନ୍ ହଉ ଗୁଟେ କପଡ଼ା ଅର୍ଡ଼ର କରିକି ଯେନ୍‌ମାନେ ସିଲଉଛନ୍ ତ ସିଲେଇକି ଦେଉଛନ୍, ଠିକ୍ କଥା। ଯେନ୍ ବାକି କିନି ଯେନ୍‌ମାନେ ଅର୍ଡ଼ର ଦଉଛନ୍, ଆମେ ଇଥର ଅର୍ଡ଼ର ଦେଇଥିନୁ। ଅର୍ଡ଼ର ଦେଇକରି କେନ୍ ଗୁଦାମରୁ ଗୁଟେ ଆନିକରି ବାଣ୍ଟି ଦେଲେ ହେଇଯାଏସି। ତ ଇଟା ଦେଖୁନ୍, ଫ୍ରକ୍ ସ୍କର୍ଟ ଦୁହିଟା। ତ ଇଟା ଆମେ ଅଙ୍ଗନବାଡ଼ିକେ ଅଙ୍ଗନବାଡ଼ି ମାନେ ଯାଇ ଯାଇ କରି କିନି ତାହାକୁ ଦେଇ ଦଉଛୁଁ। ତାଙ୍କର୍ ଭିଡ଼ିଓ ମାନେ ନା ଆସେ, କିଏ ଭଲ୍ ଭାବବା, କିଏ ଖରାପ୍ ଭାବବା। ସମସ୍ତେ ତ ଭିଡ଼ିଓ ଆସ୍‌ବାର୍ ଲାଗି ପସନ୍ଦ ନାଇଁ କରନ୍। ତ ଯାହାର ଯେତ୍‌କିଟା ଛୁଆ କିନି ଡବଲ୍ ଡବଲ୍ ଦିଆ ହେସି। କିଏ ଗୋଟେ ଗାଧଉଛେ ଫେର୍ ଦେଖୁଛ? ଡୁଙ୍ଗା ତଲକେ ଉତରିବ। ସାହସ ଅଛି ବୋଇଲେ ଚାଲ। ଓହ୍ଲା ବେଲେ ଆଉ କେନ୍ତା କରବେ ସେ? ଇଏ ମା, କେନ୍ତା ଦିଶୁଛେ ଦେଖ ତ। ପାନି ଘିଚୁଛେ କାଁ ଗୋ? ଘିଚୁଛେ କାଁ ପାଏନ୍? କେନ୍ତା ଖାଲି ଦିଶୁଛେ ଦେଖ। ପୁରା ପେକ୍ ହେଇଯାଉଥିବା କିନି ଇଟା ମାନେ ସବୁ। ଯାହାଟା ଅଛି କିଛି ନାଇଁ ଲାଗେ ଯେ। ହଁ। ଆହୁରି ଫେର୍ ଫୁଲ୍ ଆଏବା ନାଇଁ, ଇଟା କମ୍ ଆଇସି। ଇ ଛୁଆକୁ ଧରିକିରି ଆଉସ ମା, ଛୁଆକୁ ପାଏନ୍ ଭିତରେ ନାଇଁ ରଖବ ଗୋ। କେତ୍କି ଦୂର୍ ପାଏନ୍ ଯାଇଥିଲା, ଆଇଥିଲା ପାଏନ୍। ଏଟା ତ ଶୁଖି ଗଲାନ କେତେ। ଓ ଯେ ଛୁଆକୁ ପାଏନ୍ ଭିତରେ ନାଇଁ ରଖବ ବୋଲଛେ। ନାଇଁ ଗୋ, ଆଜି ଆଇଛୁ, ପାଏନ୍ ନାଇଁ ଦେଲା ଯେ, ନାହେଲେ ଆମେ କେବେ ନାଇଁ ଆସୁ। ତ ପାପକ୍ଷର ଅଙ୍ଗନବାଡ଼ିକେ ଯାଇଥିନୁ, ତ ବୁଲାବୁଲି ଟିକେ କନୁ ନଦୀ ଆଡ଼େ। ପାନି କମ୍ ଆସିଥିଲା ଯେ ଉତିରଲୁ, ନାହେଲେ ଡରିକିରି ଉତରନେ, ପୁରା ପାଉଚ୍ ଫୁଲ୍ ହେଇଯାଏସି। ଆଉ ବାଟେ ବାଟେ ଯେନ୍ ବିନକା ଯିମୁ, ଆମେ ବିନକା NACର ଟା ପାଇଛୁଁ କିନି, ବିନକା ଯିମୁ, ବାଣ୍ଟି ବୁଣ୍ଟା କରି ପଲାମୁ ଘରକେ। ତ ଇହାଦେ ଇଟା ପାପକ୍ଷ ମନ୍ଦିର୍ ବାଟୁକିରି ଯାଉଛୁଁ। ତ ଦେଖୁନୁ, ଯେ ନୂଆ ଜଗନ୍ନାଥ ମନ୍ଦିର୍ ଯେନ୍ ଦେଖେଇଥିନି ନାଇଁ କେଁ, ସେଟା ପୁରା ବୁଡ଼ି ଯାଇଛେ ପାନିରେ, ଖାଲ୍ ଭିତରେ ଅଛେ କିନି, ସେ ବାଟୁକରି ନ ଯିମୁ ଆମେ। ତ ଆଜି ବର୍ଷା ବହୁତ ଯେ ହଉଛେ କିନି, ବୋଇଲେ ଭଏସ୍ ଓଭର୍ ଦେଲା ବେଲେ ବି କିନି ପୁରା ଇଟା ହେଇଯାଇଛେ, ସାଉଣ୍ଡ ପଲେଇ ଆସୁଛେ। ତ ବର୍ଷା ଯେନ୍ ହଉଛେ ଇଟା କିନି ସବୁଆଡ଼େ ପୁରା ବୁଡ଼ି ବୁଡ଼ା ଯାଇଛେ। ଆର୍ ନୂଆ ପାପକ୍ଷ ମନ୍ଦିର୍ରେ ଯେନ୍ ଜଗନ୍ନାଥ ମନ୍ଦିର୍ ଦେଖ, ପୁରା ବୁଡ଼ି ଯାଇଛେ। ତଲର୍ ଫ୍ଲୋର୍ କିନି ଗୁମା ଦେଇକି ଯେନ୍ ବନା ହେଇଛେ, ବୁଡ଼ି ଯାଇଛେ, ପୁରା ଖାଲ୍ ଭିତରେ ନ ଅଛେ। ଆଉ ଆଜି ତ କେତେ ଭିଡ଼୍, ଶ୍ରାବଣ ମାସଟା ରଙ୍ଗୁ ହିଁ ଭିଡ଼୍, କେଁ ଦିନ୍ ବାର୍ କିଛି ନାଇଁ ନା। ତ ଏଇଟା ଭିଡ଼୍ ସବୁଦିନ ପୁରା ବହୁତ ଜମିଛନ୍। ଆଉ ବିନକାରେ ବି କପଡ଼ା କୁପଡ଼ି ଦେଇକରି ଫିରି ଆଇଲୁ ଘରକେ। ରନ୍ଧା ବଢ଼ା ନାଇଁ କରିଥାଇନ। ମୁଇଁ 12 ବଜେ ଆଡ଼େ ଘର୍ ତକ୍ ପହଞ୍ଚିନୁ। 12 ବଜେକେ ମୁଇଁ ସବୁ ରେଡ଼ି କରିଦେନି। ରନ୍ଧା ବଢ଼ା ମୋର୍ ରେଡ଼ି ହେଇଗଲା। ତ ସବୁଦିନେ ଯେନ୍ତା କହେସିଁ, ଆଜି ବି ହେନ୍ତା କହେମି, ଭିଡ଼ିଓ ଦେଖବେ, ଭିଡ଼ିଓ ଲାଷ୍ଟ ତକ୍। ଭିଡ଼ିଓ ଭଲ୍ ଲାଗଲେ ପ୍ଲିଜ୍ ଲାଇକ୍, କମେଣ୍ଟ, ସେୟାର କରବେ ନିଶ୍ଚିତ ଭାବେ। ତ ଇଟା ଦେଖୁନ୍, ମୁଇଁ ଇଟା 2 ବଜେ ଭିଡ଼ିଓ କରିଥେଁ। ଦହି ବାଇଗନ୍, ଭାତ୍ ଆଉ ମୁଗ୍ ଦାଲ୍ ରାନ୍ଧଲି, ଆଉ ପନିର୍ ଅନା ହେଇଥିଲା, ଥିଲା ପନିର୍, ପନିର୍‌କେ ବି ମୁଇଁ ରାନ୍ଧି ଦେଇଛେଁ। ଇଟା ମୁଇଁ 2:30 ବଜେ ଆଡ଼େ ଫେର୍ ଟିକେ ଭିଡ଼ିଓ କଲି, ପାସରି ଦେଇଥିଲି। କିଛି ରେସିପି ଦେଖେଇ ନାଇଁ ପାରଲି ନ, ଟାୟାର୍ଡ଼ ଲାଗଲା କିନି, ଟାୟାର୍ଡ଼ ଲାଗଲା ବୋଲେ ଆସିକିରି ରନ୍ଧା ବଢ଼ା କରୁନ୍ କରୁନ୍ ମୋବାଇଲ୍‌କେ ଆର୍ ମୋର୍ ସୋର୍ ନାଇଁ। ବେଲେ ରନ୍ଧା ବଢ଼ା କରି ସାରଲି, ଆରେ ମୁଇଁ ତ ବ୍ଲଗିଂ ବନଉଥିନି ବୋଇଲି, ଫେର୍ ସୋର୍ କଲି ଆର୍ ଫେର୍ ଟିକେ ଟିକେ ମୁଇଁ ଦେଖେଇ ଦେଇଛେଁ। ତ ଇନ ମୁଇଁ ଭିଡ଼ିଓ ଏଣ୍ଡ କରୁଛେଁ।